ଜୟ ମା ମଙ୍ଗଳା, ଟିକି ଓଡ଼ିଆ କିଚେନ୍‌କୁ ଆପଣମାନଙ୍କୁ ସ୍ୱାଗତ। ଆଜି ଆମେ ବନାମା ଇଡଲି ଆର୍ ତାର୍ ସାଙ୍ଗେ ଆମେ ବୁଟ ଡାଲି ନଡ଼ିଆ ଚଟନି। ଇଡଲିଟା ଆମର୍ ଦେଖବାର୍ ଲାଗି ଯେତ୍କି ସୁନ୍ଦର ଦିଶୁଛେ, ଖାଇବାର୍ ଲାଗି ବି ସେତ୍କି ଟେଷ୍ଟ। ଏଥିରେ ଆମେ ଯାଉ ଆମେ ବନେଇ ବି ପକାମା। ଇଡଲି ହେଲା ଆମର୍ ସକାଲର୍ ଜଲଖିଆ ଏକ ନମ୍ବର। ଆମେ ତାକେ ଇଡଲି ବନେଇକରି ଖାଏମା। ଦେଖୁନ୍, ଇଟା ବିରି ଆର୍ ଅରୁଆ ଚାଉଲ୍ ଆଉ ଉଷୁନା ଚାଉଲ୍ ମୁଇଁ ସମାନ ହିସାବେ ନାପିଛେଁ। ଆପଣମାନେ ଯେନ୍ କପ୍ ଥି ନାପବେ, ସମାନ ହିସାବେ ନାପବେ। ବୁତରେଇକିରି ଆମେ ତାହାକେ ଦେଖୁନ୍, ଏଟା ବାଟିକିରି ଆମେ ଆନମା। ଆଘର୍ ଦିନୁ ବୁତରେଇକିରି ମୁଇଁ ଏଟା ବାଟିକିରି ଆନିଛେଁ। ରାତି ରଖିଥିଲି, ଫୁଲିକିରି ଇଟା ପୁରା ଥିଲା, ଆଉ ସକାଲୁ ମୁଇଁ କରୁଛେଁ। ଏଟା ହେଲା ସୁଢ଼ା, ତାର୍ ସାଙ୍ଗେ ନୁନ୍। ଏଥିରେ ହେନ୍ତା କିଛି ନାଇଁ ଲାଗେ। ସୁଢ଼ା ନୁନ୍ ଦେଇକିରି ଆମେ ଭଲ୍ କରି ଫେଣ୍ଟମା। ଦେଖୁନ୍, ଭଲ୍ କି ଯଦି ନାଇଁ ଫେଣ୍ଟବେ ବେଲେ ତାର୍ ସୁଢ଼ା ଟିକେ ରହିଗଲେ କଲା କଲା ଦାଗ୍ ହେଇଯାଏସି ଇଡଲି ଥି, ଆଉ ଭଲ୍ ନାଇଁ ଲାଗେ। ପାଏନ୍ ଟିକେ ଟିକେ ଦେମା। ଆମେ ପାଏନ୍ ଜହ ନାଇଁ ଦଉଁ, ତାର୍ ବତରେ ଆମେ ଦେଇକିରି ତାହାକେ ବନାମା। ଦେଖୁନ୍, ଏନ୍ତା ଆମେ ଟିକେ ଟିକେ ଦେଇକିରି ଏଟାକେ ଦେଖୁନ୍, ଏନ୍ତା ଫେଣ୍ଟୁଛେଁ। ଦେଖୁନ୍, କେତେ ଭଲ୍‌ସେ ରହୁଛେ, ହେନ୍ତା ହିସାବେ ଆପଣମାନେ କରବେ ବେଲେ ଇଡଲିଟା ଆମର୍ ଭଲ୍ ହେବା। ଦେଖୁନ୍, ମୁଇଁ ସବୁ ଯାକ ଏନ୍ତି ଫେଣ୍ଟି ପକରି, ଆର୍ ତାର୍ ସାଙ୍ଗେ ଆମେ ପାନିଟା ବି ଆମେ ଗରମ୍ କରିଦେମା। ମୁଇଁ ସିଆଡ଼େ ପାନି ବସେଇ ବି ଦେଇଛେଁ, ଗ୍ୟାସ୍ ଜାଲିକିରି। ଦେଖୁନ୍, ଗ୍ୟାସ୍ ଜାଲିକିରି ପାଏନ୍ ବସେଇ ଦେଇଥିଲି। ଆର୍ ତାର୍ ସାଙ୍ଗେ ଆମେ ଇଥିରେ ମୁଇଁ ତେଲ୍ ଟିକେ ଦେଇ ଦେଇଛେଁ। ଦେଖୁନ୍, ଇ ଛାଞ୍ଚ ମାନକୁ ତେଲ୍ ଟିକେ ଟିକେ ସୁଆଁଲି ଦେଇକିରି ଆର୍ ତାହାକେ ରଖିଥିଲି ଆଗରୁ। ଆର୍ ତାହାକେ ଏଟା ଟିକେ ଟିକେ ଦେଇକିରି ଆମେ ତାକେ ଉପରେ ଦେମା। ଟିକେ ଟିକେ ଯଦି ନାଇଁ ଦେମା ବେଲେ ଆମର୍ ଫୁଲିକିରି ବଡ଼୍ ବଡ଼୍ ହେଇଯିବା ଏଇଟା। ହେଥିର୍ଲାଗି ମୁଇଁ ଟିକେ ଟିକେ ଏଟା ଦେଇ ପକଉଛେଁ ଏଥିରେ। ଏନ୍ତାକରି ମୁଇଁ ସବୁ ଟିକେ ଟିକେ ଦେଇକିରି ତାର୍ ଭିତରେ ଯେନ୍ ପାଏନ୍ ଗରମ୍ କରିଥିମା, ତାର୍ ଭିତରେ ଆମେ ଗୁଟେ ଗୁଟେ କରି ଛାଞ୍ଚ ଦେଇ ପକାମା। ଏନ୍ତାକରି ସବୁ ଆମେ ଇଡଲି ତା ଭିତରେ ଦେଇ ପକାମା। ଦେଖୁନ୍, ମୁଇଁ ସବୁ ଯାକ ଏନ୍ତି ଲଦି ଦଉଛେଁ। ଆର୍ ତାହାକେ ଇଟା ଆମେ ଦେଇ ସାରିଲା ପରେ ଆମେ ଦେଇ 15-20 ମିନିଟ୍ ଖଣ୍ଡେ ଛାଡ଼ିଦେମା। 15-20 ମିନିଟ୍ ଯଦି ନାଇଁ ଛାଡ଼ବେ ବେଲେ ଆମର୍ ଇଡଲିଟା ନାଇଁ ଫୁଲେ। ଏନ୍ତା ମୁଇଁ ଠିକ୍ ନାପ୍ ଦେଇଥିଲି ଯେ ମୋରଟା ଠିକ୍ 16ଟା ହେଲା, ଦେଖୁନ୍, ଆର୍ ମୁଇଁ ଠିକ୍ କରି ମୋରଟା ହେଇଛେ। ଆମେ ତ ଘରେ ସବୁବେଲେ ବନଉଛୁ ନାଇଁ, ହେଲେ ଆମର୍ ନାପ୍ ଜୁଗ୍‌ଟା ଆମର୍ ସମାନ ପୁରା ରହିକିରି ଇଟା ଆମର୍ ହଉଛେ। ଦେଖୁନ୍, ଏନ୍ତା ସବୁବେଲେ ଏନ୍ତା ବନେଇକିରି ଆମେ ସବୁ ଯାକ ଦେଇଦେମା, ତାର୍ ଉପରେ ଖାପିଦେମା, ଆଉ 15-20 ମିନିଟ୍ ଛାଡ଼ିଦେମା ତାକେ। 15-20 ଛାଡ଼ଲା ଭିତରେ ଆମେ ସେ ଚଟନିକେ ବନେଇ ପକାମା। ଇଟା ହେଲା ବୁଟ ଡାଲିକେ ମୁଇଁ ଭାଜିକିରି ବୁତରେଇ ଦେଇଥିଲି ଟିକେ। ଆର୍ ନଡ଼ିଆ, ଅଦା, ପୁତନା ପତର୍, ତାର୍ ସାଙ୍ଗେ ନୁନ୍, ଚିନି, ଲେସୁନ୍ ଆର୍ ମିର୍ଚା ଗୁଟେ ଦେଇଛେଁ। ଦେଇକିରି ଆମେ ତାହାକେ ଗ୍ରାଇଣ୍ଡିଙ୍ଗ କରି ପକାମା। ତାହାକେ ବୁଟ ଡାଲି ଦେଇକିରି ତାର୍ ଉପରେ ଦେଖୁନ୍, ସବୁ ଯାକ ଆମେ ପକେଇଦେମା। ପୁତନା ପତର୍, ଲେସୁନ୍, ସବୁ ଯାହା ଦେଇଥିମା, ସବୁ ଆମେ ତାକେ ପକେଇଦେମା ଏଥିରେ। ଆର୍ ତାକେ ପାଏନ୍ ଟିକେ ଦେଇକିରି ଆମେ ଗ୍ରାଇଣ୍ଡିଙ୍ଗ କର୍ମା। ଚିନିଟା ଆପଣମାନେ ଖାଇବେ ବେଲେ ଚିନି ଦେବେ, ଚିନିଟା ଅପସନାଲ୍ ଅଛେ, ଚିନିଟା ହେନ୍ତା କିଛି ନାଇଁ। ଚିନି ନାଇଁ ଦେଲେ ବି ଚଟନି ଥି ହେସି। ତାକେ ହେନ୍ତା ପିସେଇକିରି ମୁଇଁ ଧରିକିରି ଆଇଛେଁ। ଦେଖୁନ୍, ଏଥିରେ ପାଏନ୍ ଟିକେ, ଆର୍ ଟିକେ ପାଏନ୍ କଲେ ବି ହେବା। ଇଟା ପାଏନ୍ ଟିକେ ଦେଇକିରି ଆମେ ଆର୍ ଟିକେ କର୍ମା। ଏଟା ମୁଇଁ ଏନ୍ତା କରିଛେଁ। ଦେଖୁନ୍, ଇଡଲି ତାର୍ ଭିତରେ ହେଇଗଲାନ। ଦେଖୁନ୍, ଇଡଲିକେ ଆମେ ଅଲଗେଇ ପକାମା। ଆର୍ ଏଟା ସବୁ ଯାକ ଅଲଗେଇ ଦେମା, ଆଉ 2 ମିନିଟ୍ ଥଣ୍ଡା ହେବାକେ ଛାଡ଼ିଦେମା। ଥଣ୍ଡା ହେଲେ ଆମରଟା ଠିକ୍ ଉଠବା। ଦେଖୁନ୍, ଏନ୍ତା ପୁରା ସାଁ ସାଁ ହେଇଯାଇଛେ, ପୁରା ସବୁ ଭଲସେ ଏଇଟା ଆମର୍ ଉଟକି ଯାଇଛେ। ଦେଖୁନ୍, ବିଲକୁଲ ବି ନାଇଁ ଲଟକିବାର୍‌କେ। ଆର୍ ତାର୍ ଭିତରେ ଆର୍ ବହୁତ ବଢ଼ିଆ ବି ଏ। ଦେଖୁନ୍, ଗୋଲ୍ ଗୋଲ୍ ହେଇକିରି ସୁନ୍ଦର ଦିଶୁଛେ, ଧୂପ୍ ଦିଶୁଛେ ଇଡଲିଟା, ଆର୍ ବହୁତ ବଢ଼ିଆ ଲାଗୁଥିଲା ବି। ଦେଖୁନ୍, ଏନ୍ତା କରି ବନାବେ ବୋଲେ ଭଲ୍ ଲାଗ୍‌ବା ପୁରା ଇଡଲିଟା। ଦେଖୁନ୍, ଏନ୍ତା କରି ସବୁ ଆମେ ଛଡ଼େଇ ପକାମା। ଆପଣମାନେ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍‌ବା ବେଲେ ଆପଣମାନେ ଲାଇକ୍ କରବେ, କମେଣ୍ଟ କରବେ, ଆଉ ମତେ ନୂଆ ଥିବେ ବେଲେ ସବସ୍କ୍ରାଇବ୍ କରବେ। ଦେଖୁନ୍, କେତେ ବଢ଼ିଆ ହେଇଥିଲା ଇଡଲି। ଆର୍ ସବୁ ଯାକ ଆମେ ଏନ୍ତା କରି ଛଡ଼େଇ ପକାମା। ଆର୍ ତାହାକେ ଆମେ ଇଥିରେ ଚଟନି ଆଉ ବୁଟ ଡାଲି ଦେଇକିରି, ଇ ବୁଟ ଡାଲି ଚଟନି ଯେନ୍ ବନେଇଥିମା, ଆଉ ତାର୍ ସାଙ୍ଗେ ଆମେ ସେ ଯେନ୍ ଚନା ତରକାରୀ ମୁଇଁ ତ ବନେଇଛେଁ ଆଗରୁ, ଆପଣମାନେ ଯାଇକିରି ଦେଖି ପକାବେ ମୋର୍ ଚ୍ୟାନେଲ୍‌କେ। ମୁଇଁ ଚନା ତରକାରୀଟା ବନେଇଥିଲି, ଇଟା ତାର୍ ଉପରେ ଦେଇକିରି ଆମେ ଖାଏମା। ସକାଲ ଟିଫିନ୍‌ଟା ଏନ୍ତା କରି ବନାବେ, ଖାଏବେ ବେଲେ ବହୁତ ବଢ଼ିଆ ଲାଗ୍‌ସି। ଆଉ ସବୁବେଲେ ତେଲ୍ କେତେ ଖାଏମା, ହେଥିର୍ଲାଗି ଦିନେ ଦିନେ ଆମେ ଇଡଲି, ଚକଲି, କେନ୍ ବରା କରି କରି ଖାଏମା ବେଲେ ଭଲ୍ ଲାଗ୍‌ବା। ଦେଖୁନ୍, କେତେ ବଢ଼ିଆ ହେଇଛେ। When nothing really matters, that's all I wanna do. I hope that you are safe and that I will see you soon. If I could lay down beside you.